ଜୁଇ ଯାଇ ହେନା ମଲି ଫୁଲ୍ ହାର, ରାଖୀ ପୁନି ଯେ ଭାଇ ବହେନର୍ ତିହାର। କବିତାନେ କହୁଛେଁ ପୁରାଣର କଥା, ରାଖୀ ପୁନି ତିହାର ହେଇଥିଲା କେନ୍ତା। ଦିନେ ଶିଶୁପାଲ ହେଲା ଉତ୍ପାତ, କୃଷ୍ଣର ସାଙ୍ଗେ କଲା ବାତ। ଦିନେ ଶିଶୁପାଲ ହେଲା ଉତ୍ପାତ, କୃଷ୍ଣର ସାଙ୍ଗେ କଲା ବାତ। କୃଷ୍ଣ ଛାଡ଼ିଦେଲେ ସୁଦର୍ଶନ ଚକ୍ରକେ, ଶିଶୁପାଲ ହେଲା ଦୁଇ ଫାଲ। ସେ ସୁଦର୍ଶନ ଫିରି ଆସିକରି କୃଷ୍ଣର ଆଙ୍ଗ୍ଠି କଲା ଧାର। ଯହୁଁ ଆଙ୍ଗ୍ଠି ଖଁଡ଼ିଆ ହେଲା କି ରକତ୍ ଝର୍ ଝର୍ ଗଲା ଝରି। ଦ୍ରୁପଦୀ ଦେଖି ସହି ନାଇଁ ପାରଲା, ପନତ୍ କାନି ଦେଲା ଚିରି। ଚିରା ପନତ୍ କାନିକେ ବାନ୍ଧିଦେଲା ହାତେ, ଥମିଗଲା ରକତ୍ ଧାର। କୃଷ୍ଣ ବଇଲେ, ଦ୍ରୁପଦୀ ଲୋ, ମତେ ଲଗେଇଦେଲୁ ବଢ଼େଟେ ଲାକ୍। ମୋର୍ ରକତ୍ ଦେଖି ସହି ନାଇଁ ପାରଲୁ, ଚିରିଦେଲୁ ନୂଆ ଶାଢ଼ୀ। ଦିନେ ନାଇଁ ଦିନେ ସୁଝମି ତୋର୍ ଋଣ, ବିପଦନୁ କର୍ମି ପାରି। ଦେଇଥିଲେ ପାଇ ବୁନିଥିଲେ ଦାଇ, ଇ କଥା ନୁହେଁ ଅସତ୍। ଦେଇଥିଲେ ପାଇ ବୁନିଥିଲେ ଦାଇ, ଇ କଥା ନୁହେଁ ଅସତ୍। ପନତ୍ କାନି ଚିରି ବାନ୍ଧିଥିଲା ବୋଲି ପାଇଥିଲା କୁଟି ବସ୍ତର। ସୂତା ଖଣ୍ଡେ ବୋଲି ନାଇଁ ଭାବବ, ହେଟା ଲୁହାନୁ ମଜବୁତ୍ ଟାନ୍। ସୂତା ଖଣ୍ଡେ ବୋଲି ନାଇଁ ଭାବବ, ହେଟା ଲୁହାନୁ ମଜବୁତ୍ ଟାନ୍। ଇ ରାଖୀ ଡୁରେ ବନ୍ଧା ହେଇଛେ ପରେ ବହେନ୍ ମାନକର୍ ମାନ ସମ୍ମାନ। ସରାବନ୍ ମାସର୍ ଝିପିର୍ ଝିପିର୍ ପାନି, ସଖାଲିଆ ଶୁଭ ପୁନି, ଦେଖିଦେଲେ ପେଟ୍ ପୁରି ଯାଏସି ରାଖୀ ପିନ୍ଧା ଭାଇ ବହନୀ। ଗାଧି ଫାଧି କରି ନୂଆ ଲୁଗା ପିନ୍ଧି ଅଖିଆ ଅପିଆ ରହି, ମୁହୁଁ ମିଠା କରି ରାଖୀ ପିନ୍ଧେଇ ଦେସି, ଦଦା ଭାଇର୍ ମଙ୍ଗଲ୍ ମନାସି। ସରଗ୍ ଠାନୁ ବି ସୁନ୍ଦର୍ ସେ ଘର୍, ଯେନ୍ ଘରେ ଥିସି ବୁହେନ୍। ସରଗ୍ ଠାନୁ ବି ସୁନ୍ଦର୍ ସେ ଘର୍, ଯେନ୍ ଘରେ ଥିସି ବୁହେନ୍। କପାଲେ ଥିଲେ ତ ଝି ଜନମ୍ ହେସି, ବୁଆ ମା'କେ କରେ ଧଏନ୍। ରାଖୀ ପିନ୍ଧି ଭାଇ କହେସି ଟେକେ, ରାଖୀ ପିନ୍ଧି ଭାଇ କହେସି ଟେକେ, ଯାହା ମାଗବୁ ଥୁଇ ଦେମି ତୋର୍ ପାଦେ, ହେଲେ ବୁହେନ୍ ମାଗସି କାଣା? ଗୁଡ଼ନୁ ମୁଡ଼କେ ତ ସବୁ ଦେଇଛୁ, କେନ୍ସିଟା ନାଇଁ ମୋର୍ ଉନା। ଫେର୍ ବି ତୋତେ ମୁଇଁ ମାଗେଁ ଗୁଟେ ଦରବ୍, କାହାର୍ ଝି ବହେନ୍କେ ନାଇଁ ପକାବୁ ନଜର୍। ଫେର୍ ବି ତୋତେ ମୁଇଁ ମାଗେଁ ଗୁଟେ ଦରବ୍, କାହାର୍ ଝି ବହେନ୍କେ ନାଇଁ ପକାବୁ ନଜର୍। ସବକର୍ ଝି ବହେନ୍ ତ ସମାନ। ପରର୍ ଝି ବହେନ୍କେ ଯଦି ନିଜର୍ ବୋଲି ଭାବବୁ, ପରର୍ ଝି ବହେନ୍କେ ଯଦି ନିଜର୍ ବୋଲି ଭାବବୁ, ହେତ୍କି ନ ଗୋ ମୋର୍ ରାଖୀର୍ ପାଉନା, ହେତ୍କି ନ ମୋର୍ ରାଖୀର୍ ପାଉନା। ସବୁ ଟୁକେଲ୍ ଯଦି କରତେ ଇ ଚିନ୍ତା, କେନ୍ସି ଝିଅ ଆର୍ ନାଇଁ ହେତା ହିନିସ୍ତା। ସବୁ ଟୁକେଲ୍ ଯଦି କରତେ ଇ ଚିନ୍ତା, କେନ୍ସି ଝିଅ ଆର୍ ନାଇଁ ହେତା ହିନିସ୍ତା। ସଭେ ହେତା ଭାଇ ବହେନ୍। ସାରା ଦୁନିଆର୍ ଲୋକ୍ କହେତେ ଗୁଟେ କଥା, ଆମର୍ ସଂସ୍କୃତିଟା ଆଏ ଧଏନ୍, ଆମର୍ ସଂସ୍କୃତିଟା ଆଏ ଧଏନ୍। ଆଇଜ୍ ରାଖୀ ପୁନି ଉସତ୍ ଆନନ୍ଦ ଦିନ୍, ଫେର୍ ବି ମନ୍ଟା ଉନା। ଆଇଜ୍ ରାଖୀ ପୁନି ଉସତ୍ ଆନନ୍ଦ ଦିନ୍, ଫେର୍ ବି ମନ୍ଟା ଉନା। ଭାଇର୍ ଘରକେ ବହେନ୍ ଆସି ନାଇଁ ପାରଲା, କାଏଁ କରବ, ଯାହା କଲା ତ ଇ କରୁନା। ହାତେ ସିନା ରାଖୀ ଅବନ୍ଧା ରହେଲା, ମନ୍ ଭିତରେ ଅଛେ ଛନ୍ଦି। ଆରେ ହାତେ ସିନା ରାଖୀ ଅବନ୍ଧା ରହେଲା, ମନ୍ ଭିତରେ ଅଛେ ଛନ୍ଦି। ଗଲା ବରଷ ଯେ ଉସତ୍ ଲାଗୁଥିଲା, ଆଏଜକା ଲାଗୁଛେ କାନ୍ଦି। କବିର୍ କଲମର୍ ଗାରେ ରାଖୀ ପୁନି ତିହାର, ବହେନ୍ ମାନକୁ ଆଶୀର୍ବାଦ, ନାନୀ ମାନକୁ ଜୁହାର। କବିର୍ କଲମର୍ ଗାରେ ରାଖୀ ପୁନି ତିହାର, ବହେନ୍ ମାନକୁ ଆଶୀର୍ବାଦ, ନାନୀ ମାନକୁ ଜୁହାର।